ତ ଦେଖ, ଏଟା ପତର୍ ପିଠା, ପତର୍ ପୋଡ଼ା ପିଠା ବନଉଛେଁ। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ସମସ୍ତେ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍ ତ, ସକାଲୁ ବହୁତ ଥଣ୍ଡା ଲାଗୁଥିଲା। ମୁଇଁ ଏଟା 5 ବଜେ ଉଠି ଯାଇଥିଲି, ବାବୁ ବି 5 ବଜେ ଉଠି ଯାଇଥିଲା। ଆଉ ଏଇଟା ଦେଖୁନ୍, ଏଇଟା ଉଠଲା ଏଇଟା, ଆଉ ମୋବାଇଲ୍ ଟିକେ ଦେଖାଲି ଦେଖାଲି, ଆଉ ଏଇଟା ମୋର୍ ମା ମାନେ ଆସିକିରି ଶୁଇଛେ। ବୋଇଲେ ଥଣ୍ଡା ଥି କେନ୍ତି ବାହାରକେ ବୁଲେଇ ନେବ, ହେଥିଲାଗି ଇଟା ଶୁଏଇଛୁଁ ଆଉ ମୋବାଇଲ୍ ମୁବାଇଲ୍ ଦେଖେଇକି ତାହାକେ ଟାଇମ୍ ପାସ୍ କରୁଛୁଁ କହୁଁ। ଆଉ ଇଟା ଦେଖୁନ୍, ଇଟା କେନ୍ ଖରା ଦେଲା ବେଲେ ମୁଇଁ ତାହାକେ ବାହାରକେ ଇଟା ବାହାର କରିଛେଁ, ଖରା ମାନେ ଖରା ତାପା ଲାଗି ଇଟା ବାହାର କରିଛେଁ କହୁଁ। ଆଉ ଇଟା ଦେଖୁନ୍, ଇଟା ମୁଇଁ ଘର୍ ଦ୍ୱାର୍ ଇଟା ବନ୍ଧଉଛେଁ। ସକାଲୁ ଇଟା ଘର୍ ଦ୍ୱାର୍ ବନ୍ଧି ବନ୍ଧା କରି ଇଟା ବନ୍ଧାବି, ସେନୁ ପାଏନ୍ ତ ଆନି ସାରଲିନ ନଲକନୁ। ଆଉ ଭାଉଁରେ ଇଟା ବନ୍ଧେଇ ଦେଇଛେଁ। ମା ବାବୁକେ ଧରିଛେ, ଖରାଥି ବସେଇଛେ ବୋଇଲେ ଇଟା ମୁଇଁ ଘର୍ ଦ୍ୱାର୍ ସବୁ ବନ୍ଧେଇ ଦଉଛେଁ। ଆଉ ଘର୍ ଦ୍ୱାର୍ ବନ୍ଧେଇ ସାରଲେ ଫେର୍ ଚାହା ବନାବି। ଆଉ ଚାଉଲ୍ ବତରେଇ ଦେଇଛି, ଉଷୁନା ଚାଉଲ୍, ସେଟାକେ ଫେର୍ ଗ୍ରାଇଣ୍ଡର୍ ପିସାବି ଆଉ ପିଠା ବନାବି। ବାରଣ୍ଡା ଦି ବନ୍ଧେଇ ସାରଲି, ଆଉ ଇଟା ଦୁଆର୍କେ ବନ୍ଧାବି ଏଖେନ୍ କହୁଁ। ଆଉ ସେ ଖୁଏଲ୍ ଦି ତ ସକାଲୁ ଇଟା ବନ୍ଧେଇ ଦେଇଛେ ମୋର୍ ମା, ଆମର୍ ଗଲିକେ ଅଧା। ଆଉ ଇଟା ବାରଣ୍ଡାକେ ଆଉ ଦୁଆର୍କେ ବନ୍ଧେଇ ଦେଲେ ସରଲା। ଆଉ ଇଟା ଭଏସ୍ ଓଭର୍ ଦେଲା ବେଲେ ବାବୁକେ ଧରିଛେଁ ବେଲେ ବାବୁ କୁଁ କାଁ କରୁଛେ, ପ୍ଲିଜ୍ ଟିକେ ଇଗ୍ନୋର୍ କରବେ। ଆଉ ଯେତେବେଲେ ବି ଭଏସ୍ ଓଭର୍ ଦେବ, କାଣା ଦେବ, ସେ ଉଁ ଆଁ କରୁଥିସି। ଆଉ ଏଇଟା ମୁଇଁ ଦୁଆର୍କେ ବନ୍ଧଉଛେଁ ବେଲେ ମୋର୍ ମା ବାବୁକେ ଧରିଛେ। ଆଉ ମୁଇଁ ଧରଲେ ମୋର୍ ମା ବୁତା କରସି, ଆଉ ମୋର୍ ମା ଧରଲେ ମୁଇଁ ବୁତା କରସି, ହେନ୍ତା କରସୁଁ। ଆଉ ଏଇଟା ଟିକେ ଟିକେ କୁଇଁ କାଁ କରୁଛେ ବେଲେ ଆ ଜଲ୍ଦି, ମୁଇଁ ବନ୍ଧାବି, ନଥି ଏତା ବୁତା ନି କର, ମୁଇଁ କରବି ନ, ବାବୁକେ ଧରବୁ ଆ କହି ଏଇଟା ମତେ ଡାକୁଛେ ବେଲେ ମୁଇଁ ଏଇଟା ଘରର ତାରପରେ ବନ୍ଧେଇ ଦେଲି, ଦୁଆର୍କେ ଆଡ଼େ ଯାଉଛେଁ। ଏଟା ମୁଇଁ କରିଛି ଦେ। କାଁ ହେଲା ବୋ? କାନ୍ଦସୁ କାଁ ହେଲା ଯେ? କାଇଁ କାନ୍ଦସୁ? କାଁ ହେଲା ଯେ କାନ୍ଦସୁ? ସକାଲୁ ଶୁଇଥିଲେ ନି ହେ, ଉଠି ଯିସୁ ଯେ ଫଟ୍ କରି। ହେଁ? ଓହୋ, ଓହୋ, ବେଟା, ଓହୋ, ଟୁକି ବାଲା। ଟୁକଲୁ, ଟୁକଲୁ, ହେ? ଟୁକଲୁ, ଟୁକଲୁ ଏଟା। ଓହୋ, ଯା, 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 ଯା। ଟୁକଲୁ ଟାକଲୁ, ଟୁକଲୁ ଟାକଲୁ, ଟୁକଲୁ ଟାକଲୁ, ଚୁନ୍, ଚୁନ୍, ଚୁନ୍। ଟୁକଲୁ ଟାକଲୁ, ଟୁକଲୁ ଟାକଲୁ, ଟୁକଲୁ ଟାକଲୁ, ଚୁନ୍, ଚୁନ୍, ଚୁନ୍। ଟୁକଲୁ ଟାକଲୁ। ଆଉ ଏଇଟା ଦେଖୁନ୍, ଏଇଟା ଉଷୁନା ଚାଉଲ୍ ମା ବତୁରେଇ ଥିଲା, ପିସି ସାରଲି ଗ୍ରାଇଣ୍ଡର୍ ଥି, ଆଉ ଏଇଟା ପିଠା ବନଉଛେଁ। ସରଗି ପତର୍ ଇଟା ଦେଇକିରି, ପହେଲା ସରଗି ପତର୍ ଦେଇଦେଲି ତିନିଟା, ଆଉ ତାର୍ପରେ ପିଠଉକେ ଦେଇଦେଲି, ଆଉ ଫେର୍ ତାର୍ ଉପରେ ଫେର୍ ତିନିଟା ସରଗି ପତର୍ ଦେଇଦେଲି। ଆଉ ଇଟା ଏନ୍ତା ପତର୍ ପୋଡ଼ା ପିଠା କରିକିରି ମୁଇଁ ଇଟା ଇନେ ବନେଇକିରି ଖାଉଛେଁ କହୁଁ। ଛୁଆଲିମାନେ ଖାଇଲେ ଭଲ୍ ଏ ଉଷୁନା ଚାଉଲ୍ର ପିଠା। ଅରୁଆ ଚାଉଲ୍ର ତ ପିଠା ଖାଇ ନି ହୁଏ ବୋଲେ ଇଟା ଉଷୁନା ଚାଉଲ୍ର ପିଠା ଇଟା ମା ସବୁଦିନ୍ ବତୁରେଇ ଦେସି। ଆଉ ଏଟା ପିଠା ବନେଇ ବି ଦେସି ବୋଲେ ମୁଇଁ ଖାଏସି। ଇଟା ଏକା ମୁଇଁ ବନଉଛେଁ, ଇଟା ବାବୁକେ ଧରିଛେ ବୋଲେ। ଆଉ ଇଟା ଦେଖୁନ୍, ଇଟା ପିଠାକେ ଇଟା ପତର୍ ଦେଇକିରି ଇଟା ବସେଇଛେଁ କହୁନ୍। ଆଉ 5-10 ମିନିଟ୍ ପରେ ଇଟାକେ ଫିର୍ ଉଲ୍ଟେଇ ଦେବି। ଆଉ ଏଇଟା ଦେଖୁନ୍, ପିଠାଟା ଗୁଟେ ସାଇଡ୍ ଯେଟା ହେଲାନ, ଏଟା ଉଲ୍ଟେଇଛେଁ, ଉଡଲାନ ଅଧା କହୁଁ। 5 ମିନିଟ୍ ଛାଡ଼ିକିରି ଆଉ ଥରେ ଉଲ୍ଟେଇ ଦେବି, ଆଉ ଗୁଟେ ସାଇଡ୍ଟା ହେଇଯାଇଥିବା। ଆଉ ଇଟା ଗୁଟେ ଆଡ଼େ, ଆର ଆଡ଼େ ଇଟା ଚାହା ବସେଇଛେଁ। ଆଉ 5 ମିନିଟ୍ ଛାଡ଼ିକିରି ହେଇଯିବା ପିଠା ଇଟା। ଆଉ ଇଟା ପିଠାଟା ହେଲାନ କି ନିହା ଇଟା ଦେଖୁଛେଁ ବୋଇଲେ ପିଠା ହେଇଯାଇଥିଲାନ। ଆଉ ଗ୍ୟାସ୍ ଗୁସା ସବୁ ବନ୍ଦ କରିଦେଲି। ଆଉ ସେ ସିତଲିକେ ଦେବି ଟିକେ, ସରଗି ପତର୍ ଅଲଗେଇ ଲାଗ୍ସି କିନି, ପୁଡ଼ି ଯାଇଥିସି ଇଟା ବୋଇଲେ ଏଟା। ଆଉ ଇଟା ଦେଖ, ଇଟା ମୋର୍ ପିଠା ରେଡି ହେଇଗଲାନ। ଇଟା ମୁଇଁ ଏଖେନ୍ ଟିକେ ଶୀତିଲାନ ବେଲେ ପତର୍ ମାନକେ ସବୁ ଅଲଗେଇ ଦେବି। ଆଉ ଟିକେ ଟିକେ ଗରମ୍ ଥିବା ଆଉ ଖାଏବ ବେଲେ ବହୁତ୍ ଟେଷ୍ଟ ଲାଗ୍ସି। ବିନା ସୁଜ୍, ମାନେ ଚାହା ସୁଜ୍ ମୁହେଁ ବି ଖାଇଦେବ, ମାନେ କିଛିଟା ଦରକାର୍ ନି ପଡ଼େ, ଚାହା ଚୁହି ଦରକାର୍ ନି ପଡ଼େ ଯେ। ମୁଇଁ ଚାହା ଟିକେ ଆନ୍ସି, ବୁଥି ବୁଥି ଖାଇଲେ ଭଲ୍ ଲାଗ୍ସି କହୁନ୍। ଆଉ ଇଟା ବଢ଼ିଆ ନାସ୍ତା ଏ ଛୁଆଲି ମାନକର୍, ଉଷୁନା ଚାଉଲ୍ର ପତର୍ ପୋଡ଼ା ପିଠା। ଆଉ ଇନେ ଦେଖୁନ୍, ଇଟା ସବୁ ପତର୍ ମାନକେ ସବୁ ଅଲଗେଇ ଦଉଛେଁ। ଆଉ ସରଗି ପତର୍ ଥିସି ବେଲେ ଯେନ୍ତା କରି ବି ଟିକେ ପୁଡ଼ି ଯିସି। ଆଉ ପୁରା ଦର୍ କଞ୍ଚା ସରଗି ପତର୍ ଥିବା କି ହେଲେ ଏତେ ନି ପୁଡ଼େ, ବଢ଼ିଆ ହେସି ହେଟା। ଆଉ ଇଆଡ଼େ ଶୁଖା ଥିଲା ବେଲେ ଟିକେ ପୁଡ଼ି ଯାଇଛେ। ଆଉ ଇଟା ମୁଇଁ ସବୁ ପତର୍ ମାନକେ ଚୁହ୍ଲା ଥି ରଖି ଦେଇଛେଁ, ଆଉ ପଛେକା ଚୁହ୍ଲା ଥି ଜାଲିଦେବି, ନିଜେ ଜାଲିଦେବି। ଝିଅ ପିଠା ଗୁଟେ ଆନିଥିଲା ଖାଇବୁ ବୋଲି। ଦୁଇଟା ପିଠା ଆନିଥିଲା, ଆଜି ଗୁଟେ ଖାଇବା, ଗୁଟେ ନି ଖାଇବା। ଆଉ ଇଟା ଦେଖୁନ୍, ବାବୁକେ ଇଟା ମୁଇଁ ତେଲ୍ ମଖଉଛେଁ। ଆଉ ଆମର୍ ଇ ବାରଣ୍ଡା ଥି ଟିକେ ଖରା ଆଏସି ବେଲେ ବାବୁକେ ତେଲ୍ ମଖାସି, କାଏଁଯେ କି ଶାଲ୍, ସୁଇଟର୍ ମାନେ ସବୁ ପିନ୍ଧିଥିସି, ପ୍ୟାଣ୍ଟ ପିନ୍ଧିଥିସି କି ଲମ୍ବାଟା ବେଲେ, ଥଣ୍ଡା ଥି କାଏଁ ତେଲ୍ ମଖାବ ଚେଁ କରବ ବେଲେ, ହେଥିର୍ଲାଗି ମୁଇଁ ତାକେ ସବୁଦିନ୍ 8:30 ତ 9 ବଜେ ଇଟା ତେଲ୍ ମଖାସି। କାଏଁଯେ କି ଖରା ଟିକେ ଟିକେ ପାଉଥିସି ବେଲେ ତାକେ ବି ଭଲ୍ ଲାଗ୍ସି। ଆଉ ଇନେ ଖରା ପାଏସି, ଦେଖୁନ୍, ବହୁତ୍ ବଢ଼ିଆ ଖରା ପାଇଛେ ଇଟା। ଆଉ ତାମାନେ ବି ବଢ଼ିଆ ଖେଲୁଥିସି। ଏଟା ତେଲ୍ ତୁଲା ମଖେଇକିରି ଇଟା ସେନୁ ଫିର୍ ପାଉଡର୍ ମଖାବି। ଆଉ ଇଟା ଦେଖୁନ୍, ତେଲ୍ ମଖଉଥିଲେ ମଖଉଥିଲେ ଖେଲୁଥିଲା, ଆଉ ଫିର୍ ଇଟା ଜାନ କାନ୍ଦସି, କାନ୍ଦି ପକଉଛି। ଆଉ ଏଥର କାଁ ହେଲା ହେନ୍ତା କାନ୍ଦସି, ଧରିଥିଲେ ବି କାନ୍ଦବା, ଅଭ୍ୟାସ୍ ହେଇଗଲାନ ରେ ରେ କରି କରି। ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକରି କହେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଫିର୍ ଦେଖା ହେବା ଗୁଟେ ନୂଆ ଭିଡିଓରେ।